ମାନେ ପୂର୍ଣ୍ଣମାସୀଙ୍କର ଉପରେ କହେବାର୍ ଲାଗି କହୁଛନ୍। ଦେଖ, ମାନେ ପୂର୍ଣ୍ଣମାସୀ ହଉଛନ୍, ସେ ହଉଛନ୍ ପହେଲା ପୂର୍ଣ୍ଣମାସୀଙ୍କର କାଣା ଅବତାର ଅଛେ, କାଣା ନାଇଁ, ଇଟା ପଛେ। ପହେଲା ତମେ ବୁଝ ଯେ ପୂର୍ଣ୍ଣମାସୀ କାଣା। ପୂର୍ଣ୍ଣମାସୀ ହଉଛନ୍ ମାନେ ଆତ୍ମମୋହିନୀ, ଯେ ଆତ୍ମାକେ ମୋହିତ କରସି। ଆମର୍ ଟୋଟାଲ ଲାଇଫ୍ ପିରିୟଡ଼ ଭିତରେ ଆମର୍ ତିନିଟା ଦେବୀ ଆମର୍ ଲାଇଫ୍ ପିରିୟଡ଼ରେ ଆଏସନ୍। ସେମାନଙ୍କର ଭିତରେ ଆହୁରି ବହୁତ ଜିନିଷ୍ ଅଛେ। ପହେଲା ଯେତେବେଲେ ଛୁଆ ଜନମ୍ ହେସି, ସେତେବେଲେ ଷଷ୍ଠୀ ଦେବୀ ସେ ଛୁଆର୍ ଭିତରେ, ତାମାନେ ସେ ଛୁଆର ଲାଳନ ପାଳନକେ ରହେସନ୍। ଆଉ ଇ ତିନି ଦେବୀ ହଉଛନ୍ ପାଳନକର୍ତ୍ତା ବିଷ୍ଣୁଙ୍କର ହଉଛନ୍, ମାନେ ତାଙ୍କର ସହଚରୀ, ସହଚରୀ ମାନେ ତାଙ୍କର ସଖା। ଆଉ ଯେତେବେଳେ ଷଷ୍ଠୀ ଦେବୀ ମାନେ ଛୁଆ ଜନମ୍ ହେଲା ବେଲେ ଯେତେବେଲେ ରହେସନ୍, ସେଥିର୍ ଲାଗି ଆମେ ଛୋଟ ଛୁଆମାନଙ୍କୁ କହେସନ୍, ଦେଖବ, କାଣା କହେସନ୍ ଯେ ତମେ କହେବ, ଦେଖବ, ତାମାନେ ଆମେ ଯେତେବେଲେ କହେସନ୍ ଛୋଟ ଛୁଆମାନଙ୍କୁ ଯେ ଇ ଛୁଆଟା, ତାମାନେ ଛୁଆମାନେ ନିର୍ମାୟା, ନିରୂପା ଏନ୍ତା ବୋଲିକିରି। କାଁ ହେଲା ଯେ, କାରଣ ସେମାନେ କିଛି କହି ନାଇଁ ଜାନିଥାନ୍, ଖାଲି ମା, ମା ବୋଲି ଜାନିଥିସନ୍। କିନ୍ତୁ ଛୁଆର ଯେନ୍ ଟାଇମ୍ରେ ସମ୍ବନ୍ଧ ବନୁଥିସି, ଛୁଆର ଯେନ୍ ଟାଇମ୍ରେ ସମ୍ବନ୍ଧ ମାନେ ରିଲେସନ୍, ସେ ମା କାହାକେ ବୋଲବା ଜାନବା, ବାପା ଏଇଟା ବୋଲିକିରି ଜାନବା, ଯେତେବେଲେ ଇଟା ଭାଇ ବୋଲିକିରି ଜାନବା, ଇଟା ଆଉ କିଏ ବୋଲିକିରି ଜାନବା, ସେ ଟାଇମ୍ରେ ଆକ୍ଚୁଆଲିରେ ସେତେବେଲୁ ହିଁ ଆମର୍ ମହାମାୟା ଶକ୍ତି କାମ ଦେସି। ଆଉ ସେଟା କେତେବେଲେ ତକ୍ କାମ ଦେବା ସେ ମହାମାୟା ଶକ୍ତି? ଯେତେବେଲେ ତକ୍ ଆମେ ତାମାନେ ଆମର୍ ସବୁ କିଛି ପାସରି ନେଇ ଦେଇଛାଁ। ଦେଖିବେ, ଯେତେବେଲେ ତମେ ବୁଢ଼ା ବୁଢ଼ୀ ହବ, ସେ ଟାଇମ୍ରେ ମାନେ ଆମର୍ ସବୁ କିଛି ପାସରି ଦେସାଁ ଆମେ। ମାନେ ଧର କାଣା ପାସରି ଦେସାଁ, ମାନେ ୱାନ୍ ଟାଇପ୍ ଅଫ୍ ମାନେ ଆମେ ଇଟା ମା, ଇଟା ବାପା, ଇଟା ସେଟା ପାସରି ଦେସାଁ ବୁଢ଼ା ଟାଇମ୍ରେ, କାରଣ ଆମର୍ ବାର୍ଦ୍ଧକ୍ୟ ଇଟା ହେଇଯାଏସି। ଆଉ ସେ ଟାଇମ୍ରେ ଆମେ ଖଟେ ପଡ଼ିଥିସାଁ, ମାନେ ଆମର୍ ଯାହା କିଛି ପାପ ପୂପା ଆମେ ଯାହା ଭୋଗବାର୍ କଥା ଇଠାନେ ଭୋଗ କରି ସାରସାଁ। ଆଉ ତାପରେ ଯେତେବେଲେ ଆମର୍ କିଛି ଶୂନ୍ ନାଇଁ ପଡ଼େ, ସେ ଟାଇମ୍ରେ ଆମର୍ କାଣା ହେସି, ପୂର୍ଣ୍ଣମାସୀ ଶକ୍ତିଟା ସେ ଟାଇମ୍ରୁ ହିଁ ଆମର୍ ବଡ଼ିକେ ମାନେ ଅକ୍ତିଆର କରସି ବା ଆଶୀର୍ବାଦ ଦେସି। ଆଉ ପୂର୍ଣ୍ଣମାସୀ ଶକ୍ତି କାଣା ଆକ୍ଚୁଆଲିରେ ଆମର୍ ଶରୀରର ଆତ୍ମାକେ ସେ ରାଧାକୃଷ୍ଣଙ୍କର ପାଖେ ମିଳନ କରାବା। ଆମର୍ ଶରୀରର ଆତ୍ମାକେ ରାଧାକୃଷ୍ଣଙ୍କର ସାଙ୍ଗେ ମିଳନ କରବା, ସେଥିର୍ ଲାଗି ସେ ହଉଛେ ଆତ୍ମମୋହିନୀ। ଆଉ ଦେଖବ, ବହୁତ ଲୋକ୍ ମାନେ ମଲା ଟାଇମ୍ରେ ଉପରକେ ଜୁହାର କରସନ୍। ଯେନ୍ ଉପରକେ ଜୁହାର କରସନ୍ କାଣା, ସେମାନେ ପୂର୍ଣ୍ଣମା